Hello guys, welcome to my YouTube channel Banamali Vlogs. ତ ଗାଇସ୍, ଆଜ୍ ମୋର୍ ଇଟା ଫାର୍ଷ୍ଟ ଡେ, ଯେନ୍ଟା କି ଆପଣ ସାଙ୍ଗେ ମୁଇଁ ଭ୍ଲଗ୍ ଭିଡ଼ିଓ ବନାବାର୍ ଲାଗି ବାହାରିଛେଁ। ତ ମୁଇଁ ଭାବଲି ଆଜ୍ ଆମର୍ ଗାଁ ନେ ଅଛେ ଯେନ୍ଟା କି ଗୁଟେ ରାମ ମନ୍ଦିର୍, ତ ଆମେ ସେନେ ପଲେଇ ଆଇଛୁଁ ରାମ ମନ୍ଦିର୍ ନେ ଭ୍ଲଗ୍ ଭିଡ଼ିଓ ବନାବାର୍ ଲାଗି। ଆଉ ଘରେ ବି ଥିଲି ସୋଚ୍, ତ ମୁଇଁ ଭାବଲି କି ହେଦି ବୁଲାବୁଲି ଟିକେ କରବି ଆଉ ମୋର୍ ଆପଣ ସାଙ୍ଗେ ଟିକେ ଆଜ୍ ଭ୍ଲଗ୍ ଭିଡ଼ିଓଟା ଶୁରୁ କରିଦେବି କହିକିରା ମୁଇଁ ପଲେଇ ଆସଲି। ଆଉ ଇ ଜାଗା ନେ ଯେନ୍ଟା କି ସୁନାଜୋର ନେ ଅଛେ ରାମ ମନ୍ଦିର୍, ତ ତମେ ମାନେ ନି ଜାନିଥିବ, ତ ଆମର୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ରେ ଅଛେ ସୁନାଜୋର ରାମ ମନ୍ଦିର୍। ଆଉ ଇ ଜାଗା ନେ ନିଜର୍ ଦୁଃଖ ଲାଗିନ୍ ବହୁତ ଦୂର ଦୂର ଲୋକ୍ ମାନେ ଆଉଛନ୍ ଭଲ୍ ହେବାର୍ ଲାଗିନ୍। ଇ ପାଖେ ବି ଦେଖି ପାରୁଥିବ କେତେ ଗାଡ଼ି ମଟର ଆଇଛେ ଆଜକା, ଯେନ୍ଟା କି ଆଜ୍ ମଙ୍ଗଳବାର ଏ। ଆଉ ଆମେ ତ ଏଇଟା ଲଗଭଗ ଏଖେନ୍ 2-3 ବଜିଗଲାନେ ଆମେ ଯେନ୍ଟା ଏଖେନ୍ ପହଞ୍ଚିଛୁଁ। ସକାଲେ ବହୁତ ଭିଡ଼ ଥିଲା ଏଇ ଜାଗା ନେ। ତ ଆମେ ସେତେବେଲେ ଘରେ ଥିଲୁ, ତ ସେତେବେଲେ ମୁଇଁ ନି ଆସି। ତ ଏଖେନ୍ ଆମେ ଆଗଦି ଟିକେ ଯିମା। ଆଉ ଲୋକ୍ ଉପରେ କେତେ ଆଇଛନ୍, ଦେଖି ପାରୁଥିବ ମନ୍ଦିରଟା ପାହାଡ଼ ଉପରେ ହିଁ ଅଛି, ଯେନ୍ଟା କି ଆମକେ ବାଟ୍ ଯେନ୍ଟା କି ଉତରୁଛନ୍ ଲୋକ୍ ମାନେ, ଦେଖି ପାରୁଥିବ, ହେତି ହିଁ କିରା ଚଘବାର୍ କେ ପଡ଼ବା ଆମକେ ଉପର ଦି। ଆଉ ଉପରେ ହିଁ ଅଛି ଯେନ୍ଟା କି ଶ୍ରୀ ରାମ ମନ୍ଦିର। ଆଉ ଇଟା କହେବାର୍ ଲାଗି ଚାହେବି ତ ମୁଇଁ 2 ବରଷ ହଉଛେ ଇଟା ଯେନ୍ଟା କି ନୂଆ ବନିଛେ ଶ୍ରୀ ରାମ ମନ୍ଦିର। ଆଉ ଯେନ୍ ମାନେ ବି ଯଦି ଇ ଜାଗାକେ ଆବାର୍ ଲାଗି ଚାହୁଁଛ, ତ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ଥି ଅଛି ଯେନ୍ଟା କି ସୁନାଜୋର ଗାଁ ନେ ଆମର୍ ଶ୍ରୀ ରାମ ମନ୍ଦିର। ତ ଚଲ ଆଗଦି ଦେଖମା। ତ ଗାଇସ୍, ଦେଖି ପାରୁଥିବ ଗାଡ଼ି ମାନେ କେନ୍ତା ଆଇଛେ ଏନେ, କେତେ ଲୋକ୍ ଆଇଛନ୍, ଚାର୍ ଚକିଆ ମାନେ ଆଇଛେ, କେତେ କେନ୍ କେନ୍ ଗାଁ ନୁ ଆଇଛନ୍, କେତେ ଦୂରରୁ ଆଇଛନ୍। ଇ ଲାଇନ୍ ରେ ବି ଦେଖି ପାରୁଥିବ ବାଇକ୍ ମାନେ କେତେ ଖାଡ଼ା ହେଇଛେ। ସକାଲେ ତ ଭିଡ଼ ଥିଲା, ଆମେ ଟିକେ ସେଟାରେ କାମ କରୁଥିଲେ, ହେଥିଲାଗି ଆସି ନି ପାରଲି। ଆଉ ଆମକେ ଉପର ଆଡ଼େ ଯିବାର ଅଛି, ଦେଖି ପାରୁଥିବ, ଉପର ଦି ଆମକେ ଚଘବାର ଅଛି। ଆଉ ଯେନ୍ଟା କି ମନ୍ଦିର ଷ୍ଟାର୍ଟ କରବାର ଆଗୁନୁ ଦେଖି ପାରୁଥିବ ଗୁଟେ ହନୁମାନ ମୂର୍ତ୍ତି ଗୁଟେ ଇନ ବନା ହେଇଛେ। ଏଥର ଏଥର ହିଁ ଖାସ୍ କରି ବନା ହେଇଛେ। ଏଇଟା ମୋର ଦୁଇ ତିନି ଥର ହେଇଗଲା ଏଇନେ ଆବାରଟା। ବହୁତ ସୁନ୍ଦର ଲାଗୁଛେ, ବହୁତ ଝାକାସ ବନେଇଛେ ଯେ ବନେଇଛେ। ଦେଖି ପାରୁଥିବ ହନୁମାନ କେ କେନ୍ତା ବନେଇଛନ୍, ବହୁତ ସୁନ୍ଦର ଲାଗୁଛେ। ଆଉ ଏଇଟା ଦେଖି ପାରୁଥିବ କାଣା ଲେଖା ହେଇଛେ, ଶ୍ରୀ ଶ୍ରୀ ରାମ ମନ୍ଦିର ଲେଖା ହେଇଛେ, ଦେଖି ପାରୁଥିବ, ଯେନ୍ଟା କି ବୁଢ଼ାଝର ରାସ୍ତାରେ ଅଛି, ଲଇନ ପାହାଡ଼ କହିକରା ଗୁଟେ ଗାଁ ଅଛି, ଯେନ୍ଟା କି ସୁନାଜୋର ଆଉ ଜିଲ୍ଲା ହେଲା ସୁନ୍ଦରଗଡ଼, ଦେଖି ପାରୁଥିବ। ଆଉ ଦେଖି ପାରୁଥିବ ପାହାଡ଼ ଜଙ୍ଗଲ ଏରା କେନ୍ତା ଅଛି, ଯେନ୍ଟା କି ଉପର ଆଡ଼େ ମୁଇଁ ଚଘୁଛେଁ, ଦେଖି ପାରୁଥିବ ଗାଡ଼ି ମଟର ଏରା ସବୁ ତଲେ ଅଛି, ଲୋକମାନେ ଆଉଛନ୍ ଯାଉଛନ୍। ପାହାଡ଼ରେ ଚଘବାର୍ ଲାଗିନ୍ କେତେ ମଜା ଲାଗ୍ସି, କେତେ ଖୁସ୍ ଲାଗ୍ସି, ଯେତେଖେନ୍ ମନ୍ଦିର ପହଞ୍ଚବାର ଟାଇମ୍ ଥି ପହଞ୍ଚି ଗଲେ। ଦେଖି ପାରୁଥିବ ଚାରିଆଡ଼େ ବି ଜଙ୍ଗଲ ଅଛି, ଜଙ୍ଗଲ ଉପରେ ହିଁ ଅଛି, ବହୁତ ସୁନ୍ଦର ଲାଗୁଛେ ଜାଗାରେ, ପୁରା ଶାନ୍ତି ଶୃଙ୍ଖଳା ଅଛି। ତ ମୁଇଁ ଉପରେ ଚଘି ଗଲି, ଦେଖି ପାରୁଥିବ ଲୋକମାନେ ଉପର ଜାଗା କରିକି ଆଉଛନ୍ କେତେ ତଲନୁ। ମୁଇଁ ଥକି ଗଲି ହେତ୍କି ଉପରେ ଚଘବାର୍ କେ। ଦେଖି ପାରୁଥିବ ମା ମାନେ କେନ୍ତା ଆଉଛନ୍, କେତେ ତଲନୁ କେତେ ଉପର ଜାଗା କରିକି ଆସବାର୍ ପଡ଼୍ସି, ଦେଖି ପାରୁଥିବ। ତ ଏଇଟା ଆମେ ପହଞ୍ଚି ଗଲୁ ଉପର ଦି। ମୋର୍ ସାଙ୍ଗ ଗୁଟେ ସାଙ୍ଗେ ଏଇଟା ଯାଉଛେ, ମୋର୍ ଭାଇ ଛୁଆ ଗୁଟେ। ଦେଖି ପାରୁଥିବ ଏଇ ଜାଗାରେ କେନ୍ତା ମୂର୍ତ୍ତି ମାନେ ରଖା ହେଇଛେ, ଏଇ ଜାଗାନୁ ଷ୍ଟାର୍ଟ ହେସି ପୂଜା। ଲୋକମାନେ ବି ଆଇଛନ୍, ଦେଖି ପାରୁଥିବ କେତେ ଭିଡ଼ ଅଛନ୍ ଏଖା। ଉପରକୁ ଚଢ଼ୁଛେ ଏଇଟା। ଉପରକୁ ଚଢ଼ୁଛେ ଏଇଟା। ପୁରା ଦେଖ, ଦେଖ। ତ ଗାଇସ୍, ଦେଖିପାରୁଥିବେ ଏଇଟା ନଡ଼ିଆ ମାନେ କେତେ ଭିଡ଼ ଅଛି, ଗଦା ଗଦା କେନ୍ତା ଅଛି ଜାଗା ନେ। ଆଉ ହେ ଜାଗା ନେ ମୁଇଁ କହବାର୍ ଲାଗି ଚାହୁଁଥିଲି, ଲେକିନ୍ ସେ ଜାଗାରେ ପୂଜା ଷ୍ଟାର୍ଟ ହେଇଛେ, ତ ସେଥିଲାଗି ମୁଇଁ କହବାର୍ ଲାଗି ନି ଚାହିଁଲି। ଦେଖିପାରୁଥିବେ କଲସ ପୂଜା ଅଛି ଲେଖେ ଲାଗୁଛେ, ଯେନ୍ଟା କି କଲସରେ ନଡ଼ିଆ ମାନେ କେତେ ଅଛି ଦେଖିପାରୁଥିବ। ଆଉ ସେ ଜାଗାରେ ବି କେତେ ଭିଡ଼ ଅଛନ୍ ଲୋକମାନେ, ତ ସେଥିଲାଗି ମୁଇଁ ସେନେ ନି କହେଲି ତମକେ ମାନକେ। ଆଉ ଏ ସାଇଡ୍ରେ ଦେଖିପାରୁଥିବ କଲସ ମାନେ କେତେ ଗଦା ଗଦା ହେଇଛେ। ତମେ ମାନେ ଜାନିପାରୁଥିବ ଏଇ ଜାଗାରେ କି ଲୋକମାନେ କେତେ ଆସୁଥିବେ ଆଉ କେତେ ଭିଡ଼ ହଉଥିବା ଆଉ କେନ୍ତା ପୂଜା ହଉଥିବା। ନାଇହେଲେ ଏତେ ଏତେ ଗଦା ଗଦା ତ ନଡ଼ିଆ ନି ହେବାର କଥା ଏଇ ଜାଗା ଥି। ଦେଖିପାରୁଥିବ ଯେନ୍ଟା କି ନଡ଼ିଆ ଗୁଦାମ ଲେଖେ ଲାଗୁଛେ ସାଇଡ୍ଟା। ଆଉ ଆଗଦେ ବି ମନ୍ଦିର ଅଛି, ଯେନ୍ଟା କି ମା ସମଲେଇ ଅଛନ୍, ସେନେ ବି ଟିକେ ଯିମା, ଦର୍ଶନ ଟିକେ କରିଦେମା। ଆଉ ଶିବ ଅଛନ୍ ସେ ଜାଗାରେ। ଆଉ ଏଇ ଜାଗାରେ ଦେଖିପାରୁଥିବ ଚୁଡ଼ି ମାନେ କେନ୍ତା ଅଛି ରଖିଛନ୍। ଆଉ ଇ ଜାଗାରେ ଯେନ୍ ଲୋକମାନେ ଅଛନ୍, ତାର ଭିତରେ ହିଁ ଯେନ୍ଟା କି ଆମର ମେନ୍ ମନ୍ଦିରଟା ଅଛି, ଯେନ୍ଟା କି ଶ୍ରୀରାମ ମନ୍ଦିର ଇନେ ପହଲା ଆସିଥିଲେ। ଆଉ ମେନ୍ ମନ୍ଦିରଟା ଏଇଟା, ଯେନ୍ଟା କି ଭିତରେ ଲୋକମାନେ ଢୁକୁଛନ୍, ଦେଖିପାରୁଥିବ। ତ ଇ ଜାଗାନର ବି ଆଉ ମୁଇଁ ତମକେ ମାନକେ ରହସ୍ୟମୟ ଟିକେ କହେବି, ଆଉ କାହାଣୀ ଇ ଜାଗାନର ଟିକେ ଜାନମା କି ପହଲା କାଣା ହେଲା, ଆଉ ଇନେ କାଁଜେ ଶ୍ରୀରାମ ମନ୍ଦିର ହେଲା, ସେଟା ବି ଭିଡିଓରେ ଦେଖବାର୍ କେ ପାଇବ, ଜାନବାର୍ କେ ପାଇବ। ଖାସ୍ କରି ତ କହେବି, ଦେଖିପାରୁଥିବ ନଡ଼ିଆ ମାନକେ ଆଉ କଲସ ମାନକେ ନେ କେନ୍ତା ଭିଡ଼ ଅଛି, ଗଦା ଗଦା ଅଛି ନଡ଼ିଆ ମାନେ, କଲସ ମାନେ ଦେଖିପାରୁଥିବ। ମୁଇଁ ନା ଜାଗାନର କହବାର୍ କେ ଚାହେଁବି କି ଲୋକମାନେ ତ ଦେଖିପାରୁଥିବ କେତେ ଭିଡ଼ ଅଛନ୍ ଏଖେନ୍ ଯାକନ୍, ଯେନ୍ଟା କି ମୁଇଁ ଦେଖାବାର୍ ଲାଗି ଚାହେଁବି। ଏଖେନ୍ ଯେନ୍ଟା ଦେଖିପାରୁଥିବ 2:06 ହେଇଛେ, ଏଖେନ୍ ଯାକର୍ ହିଁ ଲୋକମାନେ ଅଛନ୍ ଇ ଜାଗାନେ। ଆଉ ପୂଜା ନିହାସର ଏଖେନ୍ ଯାଏ ବି ଇ ଜାଗାନେ। ଆଉ ସକାଲୁ ବହୁତ ଭିଡ଼ ଥିଲା ଇ ଜାଗାନେ, ତ ହେଥିର୍ଲାଗି ଲେଟ୍ରେ ଲୋକମାନେ ଅଛନ୍, ଘର୍ ନାଇଁ ଯାନ୍। ବହୁତ ଦୂରରୁ ଆଇସନ୍ ଲୋକମାନେ ନିଜର ଦୁଃଖକେ ଦୂରେ କରବାର୍ ଲାଗି, ନି ଜାଗାରେ ଭଲ୍ ହେବାର୍ ଲାଗି। ଆଉ ତମେ ମାନେ ବି ଯଦି ସୁନାଜୋରର ରାମ ମନ୍ଦିର ନି ଜାନି, ତ ମୋର୍ ଭିଡିଓ ଦେଖିକରା ଜାନି ପାରବ କି ସୁନାଜୋରରେ କେନ୍ ଜାଗାନେ ରାମ ମନ୍ଦିର ଅଛେ। ଆଉ ଟିକେ ମୁଇଁ ଦେଖାବି ମା ସମଲେଇକେ, ଯେନ୍ଟା ଇ ସାଇଡ୍ରେ ଅଛନ୍ ମା ସମଲେଇ। ଚାରି ନାଇଁ ସୁନସାନ ଜାଗା, ଦେଖିପାରୁଥିବ କେତେ ସୁନ୍ଦର ଲାଗୁଛେ। ଇଟା ହେଲା ଆମର୍ ମା ସମଲେଇ ମନ୍ଦିର। ଆମର୍ ଯେନ୍ଟା କି ଢୁକବାର୍ ଆଗେ ହିଁ ଗୁଟେ ଅଛି, ଦେଖିପାରୁଥିବ ଭୋଲେନାଥ ଶିବ, ଯେନ୍ଟା କି ଆମେ ପହଲା ଏନେ ଦର୍ଶନ କରି ସାରି ଦେଇଛୁଁ। ତ ଭିତର ଆଡ଼େ ଟିକେ ଯିମା ଆମେ, ଯେନ୍ଟା କି ମା ସମଲେଇ ଅଛନ୍। ଦେଖିପାରୁଥିବେ ଏନେ ଅଛନ୍ ମା ସମଲେଇ। ତ ଗାଇସ୍, ଦେଖିପାରୁଥିବ ଏଇ ଜାଗାନେ ସୁନାଜୋର ରାମ ମନ୍ଦିର ନେ, ତ ତମକେ ମାନକେ ମୁଇଁ ଦେଖାଲି ମନ୍ଦିର, ଆଉ ଶିବକେ ବି ଦେଖାଲି, ଆଉ ତଲେ ବି ଦେଖାଲି, ଯେନ୍ଟା କି ହନୁମାନ ମୂର୍ତ୍ତି ଗୁଟେ ହିଁ ସିରିଫ ବନିଛେ ଏଇ ଜାଗାନେ, ଆଉ କିଛି ନିହା ବନେ। ମୁଇଁ କହବାର୍ ଲାଗି ଚାହେଁବି, ଇ ଜାଗାନେ କମ୍ ସେ କମ୍ 2 ବରଷ ହେଲାନ, ତ ନୂଆ ନୂଆ ମନ୍ଦିର ହେଥିର୍ ଲାଗି କିଛି ନିହା ବନେ, ଫିର୍ ବି ବହୁତ ଡେଭଲପ୍ ହେଇ ସାରିଛେ ଏଇ ଜାଗାନେ, ଆଉ ହଉଛେ। ଆଉ ତମେ ମାନେ ବି ଜାନିଥିବ, ଶୁନିଥିବ ସୁନାଜୋର ରାମ ମନ୍ଦିର ନେ କାଣା ଅଛି, କାଣା ନି। ଯଦି ନି ଜାନି ତ ମୋର୍ ଭିଡିଓ ଦେଖିକି ତମେ ମାନେ ଜାନି ପାରବ। ଇ ଜାଗାର ନଡ଼ିଆ ଆଉ କଲସ ମାନକେ ଦେଖିକିରା ତ କିଏ ବି ସତ୍ ନି କରବା କି ଜାଗାନେ ଲୋକମାନେ ଭଲ୍ ହଉଥିମେ କହିକିରା, ଆଉ ବହୁତ ଦୂରରୁ ଲୋକ୍ ଆସୁଥିମେ କହିକିରା କିଏ ସତ୍ ନି କରବା। ଦେଖି ପାରୁଥିବ ନଡ଼ିଆ ମାନକେ କେନ୍ତେ ଗଦା ଗଦା ଅଛି ଆଉ ଭିଡ଼ ଅଛି କେନ୍ତା, ଦେଖି ପାରୁଥିବ। ଆଉ ଚାରିଆଡ଼େ ତ ଦେଖାଲି ମୁଇଁ ତମକେ, ଜଙ୍ଗଲ ଉପରେ ହିଁ ଅଛି ସୁନାଜୋର ରାମ ମନ୍ଦିର। ଜୟ ଶ୍ରୀ ରାମ, ଜୟ ଜୟ ରାମ। ତ ଗାଇସ୍, ଇଟା ଦେଖି ପାରୁଥିବ ବଡ଼େ ହନୁମାନ ଗୁଟେ, ମନୁ ତ ବହୁତ ଡେଙ୍ଗା ଅଛି ଲେଖେ ଲାଗୁଛେ, 10 ଫୁଟ 12 ଫୁଟ ହେଇଯିବା ଲେଖେ ଲାଗୁଛେ। ତ ଇନ ବି ଆମେ ଦର୍ଶନ କରି ସାରିଦେଲୁନ ଏଖେନ୍। ତ ଗାଇସ୍, ଏଖେନ୍ ଆମେ ଘର୍ ଯିମୁ। ତ ଆଜିର ବ୍ଲଗ କେନ୍ତା ଲାଗଲା ତମକେ ମାନକେ? ଯଦି ଭଲ୍ ଲାଗଲା ତ ଲାଇକ୍ ଗୁଟେ ଆଉ କମେଣ୍ଟ ଗୁଟେ କରବାର୍ ଲାଗି ନି ଭୁଲବ। ନୂଆ ଆଇଛ ତ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ଆଜିର ବ୍ଲଗ ଏତ୍କି ଥିଲା, ନେକ୍ସଟ ଭିଡିଓରେ ନେକ୍ସଟ ଜାଗାକେ ଯିମା।